Hello friends, good morning. ବହୁତ ଦିନ ପରେ ମୁଇଁ ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ। ତ ନୂଆ ଭିଡ଼ିଓଟା ଷ୍ଟାର୍ଟ କର୍ମା। ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏଖେନ୍ ଟାଇମ୍ ହେଲାନ 4:30। ମତେ ନା ଆଜକା ଝୁମା ନି ଲାଗି, ତ 4:30 ହେଉଛେ ଉଠଲି ଆଉ ବେଡ଼୍ରେ ବସିଛେଁ। ଆର୍ ନନୀର୍ ବାପା ଶୁଇଛନ୍, ନିହା ଉଠନ୍ ସେମାନେ, ଉଠଉଛେଁ ଯେ ଉଠଲେ ତ। ଆଉ ମୁଇଁ ଦେଖୁନ୍ ଫୁଲି ଫୁଲା କିରା କେନ୍ତା ଦିଶୁଛେଁ, ସବୁ ମୋର୍ ହାତ୍ ଗୋଡ଼୍ ସବୁ ଫୁଲି ଗଲାନ। ଆଉ ଝୁମା ବି ଏଥର ନି ଲାଗେ। ତାପରେ ଆମର୍ ନିନି ଦେଖୁନ୍ ତ ସ୍କୁଲରୁ ଆସିଗଲା ଇନକେ। ଏଥର ତାଙ୍କର୍ ଅଙ୍ଗନବାଡ଼ିରେ କିନି ସଖାଲ୍ ପଢ଼ା ହେସି। 6:30 ବଜେ ଯିସନ୍ ଆଉ 10 ବଜକେ ଫେରି ଆଏସନ୍। ତ ଆସ୍ଲା ଆଉ ଦେଖୁନ୍ ଚକୋଲେଟ୍ର ଡିମାଣ୍ଡ କରୁଛେ, ଆଉ ଏଟା ଚକୋଲେଟ୍ ଖାଉଛେଁ କହିକିନା କହୁଛେ, ଆଉ ଏନ୍ତା ଫଟୋ କର୍ ମା କହିକିନା କହୁଛେ। ତ ଏଟା ଏନ୍ତା କରୁଛେଁ। ଆଉ ଦେଖୁନ୍ ନି ଗାଧି ବୁଡ଼ି ସେ, ମୁଇଁ ବି ନି ଗାଧି। ସ୍କୁଲ ଆଡ଼ୁ ଆସ୍ଲା ଆଉ ଏଟା ଚକୋଲେଟ୍ଟା ମାଗ୍ଲା ବେଲେ ଚକୋଲେଟ୍ଟା ତାକେ ଦେଲି। ଆଉ ଆମେ ଦୁକାନରେ ବସିଛୁଁ। ବହୁତ ଗରମ ଲାଗୁଛେ, ଏତେ ଗରମ ଲାଗୁଛେ ଯେ ପତାନୁ। ଏଟା ଏଖେନ୍ ମହୁଲ୍ ପଡୁଛେ ବେଲେ ଟିକେ ମହୁଲ୍ର କାଁ କହେସନ୍ ଗୁଟେ କିନି, ଜାଡ଼୍ ଲାଗ୍ସି କହେସନ୍ ଯେ, ହେନ୍ତା ବାଲା ଜାଡ଼୍ଟା, ମହୁଲ୍ ଝଡ଼ା ଜାଡ଼୍ଟା ଲାଗୁଛେ ନ କହ। ଆଉ ଖରାଟା ତ ଏତ୍କି ଚିଉଁଛେ ଯେ ନି କହ। ଆଉ ପବନ ବି ପୁରା ଜୋର୍ ସେ ମାରୁଛେ ଯେ ପବନଟା ବି କିନି ପୁରା ଗରମ ହାୱା ଆଉଛେ। ତ ପବନଟା ଆଉଛେ, ଆଉ ତେତେଲ୍ ଗଛେ ହେନେ ବସିଥିସୁଁ। ଏନେ ତ ଚଢ଼ି ଉତରି କାଜେ ମକେ ପ୍ରୋବ୍ଲେମ୍ ହେସି ବେଲେ କାଁ କରମି, ମଜବୁରିରେ ଇନେ ବସିଛେନ। ଆଉ ସହି ନି ପାରସି ବେଲେ ଆଉ ଉତରସି ଆଉ ହେ ତେତେଲ୍ ଗଛେ ଯିସି ଆଉ ବସେଁ। ତ ଆପଣମାନେ ଦେଖ, ଆମର୍ ଦୁକାନରେ କେତେ କେତେ ହଲି ଆନିଛୁଁ। ତାପରେ କାଁ ଆମେ ଗାଧି ବୁଡ଼ି କିରା ସାରାନୁ ଆଉ ଶୁଇ ପଡ଼ଲୁ। 2 ବାଜି କାଜି ଆଉ 5 ମିନିଟ୍ କେତେ ମିନିଟ୍ ଥିଲା, ଆଉ ତିନି ମାଇଁ ଛୁଆ ଯାକ ଟିଭି ଦେଖତେ ଦେଖତେ ନ ଶୁଇ ପଡ଼ିଗଲୁ। ତାପରେ ମୁଇଁ କିଏ ଗୁଟେ ଚିଲ୍ଲାଲା ଲେଖେ ଲାଗଲା ମକେ। ବେଲେ ମୁଇଁ ଏଟା ଉଠଲି ଆଉ ବାହାରେ ବାହାରଲି, ସୋଫାରେ ଟିକେ ଉଣ୍ଡଲି। 4 ବାଜିଲା ଅଧା ଘଣ୍ଟା ଲେଖେ। ତାପରେ ଏଟା ବାହାରଲି, ଅଧା ଘଣ୍ଟା ଲେଖେ ନି ବେଶୀ, 4ନୁ ପୁରା ହେଇଯାଇଥିଲା ନ, 5 ବାଜି ଯାଇଥିଲା। ଆଉ ମୁଇଁ ଏଟା ଉଠଲି। ଆଉ ଏନେ ଆମର୍ ବଡ଼ମାନେ ଯାଇଛନ୍ ଦୁଆର ଉତରି, ବିହାଘର ଅଛି ଆମର୍ ଗାଁ ଥି ନା, ବେଲେ ଏଖେନ୍ ବାସନ୍ ଗିରା ଏଟା ବତରେଇ ଦେଇଛନ୍, ନି ଧୁଇବ କହୁଥିଲେ ଯେ ମୁଇଁ କହେଲି କେତେ ହେଲେ ସେମାନେ ଏକଲା କାମ୍ କରବେ କିନି, ବେଲେ ମୁଇଁ ହେଲେ ଧୁଇ ଧୁଆ ଦେସିଁ କହେଲି। ତାପରେ କା ବାସନ୍ କୁସନ୍ ଖାଲି ମାଞ୍ଜି ଦେଲି। ତାପରେ ସେମାନେ ଆସ୍ଲେ, ଝାଡ଼ୁ ଝୁଡ଼ା ସବୁ କିଛି କରିଲେ। ଆଉ ଏଟା ଦେଖୁନ୍, ତାର୍ ବାପା ମତେ ପଇଡ଼ ପାଏନ୍ ଆନି ଦେଇଥିଲେ, ପଇଡ଼ ପାଏନ୍, ପଇଡ଼ ଆନି ଦେସନ୍। ତ ମୁଇଁ କହେଲି ଟିକେ ପିଇସିଁ, ଆଜ୍ ଖରା ବି ବହୁତ ଦେଲା, ଆଉ କାଲି ମେଡିକାଲ୍ ଫେର୍ ଯାଇଥିନୁ ଅଲ୍ଟ୍ରାସାଉଣ୍ଡର ଲାଗିନ୍, ଟିକେ ଦେହଟା ଭଲ୍ ନି ଲାଗୁଥିଲା ବେଲେ ମୁଇଁ ଭାବଲି ଟିକେ ପିଇସିଁ କହେଲି। ଆଉ ତ ମୋର୍ ଛୁଆ ପିଇକିରି ନ ସରେଇ ଦେସି, ଯେନେ ଫଲ୍ ମୂଲ୍ ଫେର୍ କିଛିଟା ଆନି ଦେସନ୍ ନା, ସବୁ ସେନ ଖାଇକିରି ସରେଇ ଦେସି। ଏ ଲୋକ୍ କାଣା ଖାଇବ? ଆଉ ଲୁକାବି ଆଉ ଖାଇବି କହେବାର୍କେ ମନ୍ ନି ଲାଗ୍ସି, ଯାହା ହେଲେ ବି ଗୁଟେ ଛୁଆ ଅଛେ କହେସିଁ, ଆଉ ମୁଇଁ କିନି ନି ଲୁକାସିଁ ଆଉ ଖାଇସିଁ। ଏଟା ଦେଖୁନ୍, ଝାଡ଼ୁ ଝୁଡ଼ା ମାରିକିରି ପୁରା ସଫା କରିଦେଲି। 5:30। ତ ସେମାନେ ଝାଡ଼ୁ ଝୁଡ଼ା କଲେ, ମୁଇଁ ଖାଲି ବାସନ୍ ମାଞ୍ଜିଦେଲି ଆଉ ଭୁସି ଭୁସା ରାନ୍ଧିଲି। ଭୁସିରେ ଯେନ୍ ଜଲାସନ୍ ନିଆଁ ଆଉ ରାନ୍ଧସନ୍ ଯେ, ଆପଣମାନେ ଜାନିଥିବେ, କିଏ କିଏ ଜାନିଥିବେ ସେମାନେ କମେଣ୍ଟରେ ବତାବେ। ଆଉ ଆମର୍ ପେଚ୍କିଟା ଦେଖ, ପଇଡ଼ ପାଏନ୍ ପିଉଛେ। ତାପରେ କା ଏଟା ଦେଖୁନ୍, 5:30 ହେଇଯାଇଥିଲା ଆଉ ଏଟା ସାଙ୍ଗେ ସାଙ୍ଗେ ମୁଇଁ ପଇଡ଼ ପାଏନ୍ ପିଉଥିଲି ଆଉ ଏଟା ଛେଲ୍ଟାକେ ଆନଲେ, ଛେଲ୍ ଗୋରୁଟାକେ। ତ ଏଟା ମୁଇଁ ଛେଲ୍ଟାକେ ଢୁକେଇ ଯାଉଛେଁ। ଆମର୍ ଛେଲ୍ ଦେଖ କେତେ ଗୁର୍ଦୁଟେ ଅଛେ, କେତେ ଗୁର୍ଦୁ ନି ନା, ଆଗେ ବହୁତ ଥିଲା, ଏଖେନ୍ ନି ନା। ଯେତେବେଲେ ବିହା ହେଇକିରି ମୁଇଁ ଆଇଲି କିନି, ବେଲେ ଧୁମ୍ ଥିଲା ଆମର୍ ଘରେ ଛେଲ୍, ଜାନିଛ। ତାପରେ ମରିଗଲା, ଆଉ ନଅଟା ଖାଲି ଏଟା ବଚିଛେ। ତାପରେ କା ମା ଯାଇଥିଲେ ଖେତ୍, ଗୋରୁ ଆଉଛେ ଆଉ ଧାନ୍ ଗିରାକେ ଖାଇ ଦଉଛେ ନା, ବେଲେ ସେମାନେ ସେଦିନ ଯାଇକିରି ରହେସନ୍, ଜୁଗସନ୍, ହେଲେ ବି ଧାନ୍ଟା ଗୁଟେ ଖାଇ ଦେଇଛେ କହିକିନା କହେଲେ। ଗୁଟେ ଜାଗାରଟା ଜାଲିଟାକେ ଛିକି ଦେଇଛୁଁ, ଆଉ ଗୁଟେ ଜାଗାରଟା ତ ବୁର ଆନି ଦେଇଥିଲେ, ବେଲେ ମୁଇଁ ବୁର ଖାଉଛେଁ। ଏଟା ଏଇ ଭିଡ଼ିଓ କେନେ ଏଣ୍ଡ ଫେର୍ କରୁଛେଁ।